ଯାଇଛେ। ହେ ମୋର୍ ସୁନ୍ଦରୀ ବହୁ ଗା କାହିଁ ଯାଇଛେ। ହେ ମାମୁଁ ମରୁଛେ ଖୁଜିନୁ ରେ। ହେ ମୋର୍ ଗେହ୍ଲେଇ ବହୁ କାହିଁ ଯାଇଛେ। ହେ ମୋର୍ ସୁନ୍ଦରୀ ବହୁ ଗୋ କାହିଁ ଯାଇଛେ, ମରୁଛେ ଖୁଜି। ହେ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଯାଇଛେ, ମରୁଛେ ଖୁଜି ନୁରି। କେନ୍ ଆଡ଼େ ଯିମି, କାଏଁ ବୁଦ୍ଧି କରମି, ଡାକି ଡାକି ଥକି ଗଲି। ଇ ସମିଆକେ ଦାଦା ଆସିଗଲେ, ମୁଇଁ ସତେ ଭାସି ଗଲି ରେ। ମାମୁଁ ଗୋ, ହେ ତାର୍ ଗୁଲ ଚରଣ ଗୋ ବଦଲି ଗଲାନ, ବୁଲୁଛେ କୁଲି କୁଲି। ହେ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଯାଇଛେ, ମରୁଛେ ଖୁଜି ନୁରି। ମାମୁଁ ଗୋ ମରୁଛେ ଖୁଜି ନୁରି। ଏ ହେ! ଏ ହେ! ବେଞ୍ଜାଟି ଚେମଚେମାଟି ତେଲଗିନା ଥିର। ହଏ, ହଏ। ଏ ବେଞ୍ଜାଟି ଚେମଚେମାଟି ତେଲଗିନା ଥିର। ତୋର ବହୁ କଥା କହେମି ବଏଲେ ବାଡ଼ି ନନି ମୋର୍ ଠାନେ ଘେ ବସ୍। ମାଖନ୍ ପତରଟେ ଚା। ତୋର ମନଟା ଧୁକୁର ପୁଚୁର ବାଡ଼ି ନନି, ମୋର ମନଟା ପରଛା। ହେନ୍ତା କାଁ? ଏ ଫଟା ମୁଡ଼ା ଫଟକିଲା। ହଏ, ହଏ। ଗୁରନେଇଲିଆ ଲଟକିଲା। ଏ ଫଟା ମୁଡ଼ା ଫାଟକେ ଦେଖ, ଗୁରୁପାଲି ଠାଟକେ ଦେଖ। ଏ ଫଟା ମୁଡ଼ା ଫାଟକେ ଦେଖ, ଗୁରୁପାଲି ଠାଟକେ ଦେଖ। ଭାର ଭାଙ୍ଗି ଗଲା, ଶିକା ଛିଡ଼ି ଗଲା, ବଏଠି ପଡଲା ତଲେ। ସତେ କାଁ? ତୁଇ ତ ଗୋ ନନି ଅତକାଟା, ତୁଇ ତ ଗୋ ନନି ଅତକାଟା। ଧନେଶ୍ୱର କହୁଛେ, ଜଞ୍ଚେଇ ହଉଛୁ ବୋଲେ। ଅଜା ଅଇସ୍ୟା। ଇ ଗଜା ବଇସା ଦେଖିଆ ଯେ ଦେଖି ପାରବା କାଁ ହୋ ବୁଆ? କାଁ କରବୁ, ନାଇଁ ଦିଶଲେ ଦେଖୁଁ ଦେଖୁଁ ନେ ବୋଲେ। ଖାଲି ଟିକେ ନ ଟାଟର ଦେଲେ କାଁ ମାମୁଁ? ଏ ଦେବତା ଲାଁ କହୁଛେ ଖାଇମି ବୋଲୁଛି। ମତେ? ହୋଏ। ମତେ ଦେବତା ବି ଡରିକିରି ପଲାସି। ତମକୁ? ହଁ। କାଣା ହେଲା ନା ଡରବା? ଏ ବା ଦଶରା ମସିଆ ସେଟା ଦେଖିଛୁ କୁକୁ କେନ୍ତା ଗୋଡ଼ ଟେକ୍ସି। ଇ କେନ୍ଦୁ ଖୁଟାକେ ଆକ୍ଚୁଆଲି ଖାମି ବୋଲବା କି ଇଥିର ଉପରେ ନଡ଼ିଆ ପିଟ ବୋଲବା, କାହିଁ ଜାନମା? ଭରତକେ ପଚରା, ଭରତକେ ପଚରା। ମାମୁଁ ଗୋ, ଶୁନ ତ, ମୋର୍ ବହୁ ସବୁବେଲେ କେନ୍ତା ଥିସନ୍ ଜାନିଛ? ମାମୁଁ ଗୋ, ହୋ, ଆଖି ନେ କଲା କଜଲି ଗୋ, ମାମୁଁ ମୋର୍ ଆଖି ନେ କଲା କଜଲି। ଆଖି ନେ କଲା କଜଲି ଗୋ, ମାମୁଁ ମୋର୍ ଆଖି ନେ କଲା କଜଲି। ଚଣେ ଲଗେଇଥିସନ୍ ଲାଲି ଗୋ, ମାମୁଁ ମୋର୍ ଚଣେ ଲଗେଇଥିସନ୍ ଲାଲି। ଡାକି ଡାକି ମୁଇଁ ଥକି ଗଲି ନ, ବହୁ ନାଇଁ ପାରୁଛେ କେ ଶୁନି। କେନ୍ ଘରେ ଯାଇ ଭରି ହେଇଛେ ଗୋ, ଆଏଲେ ମାର୍ ଖୁଆମି ରେ। ମାମୁଁ ଗୋ, ଆଜିକା କେନ୍ତା କରମି ଜାନିଛ? ଆଜି କେନ୍ତା କରମି ଜାନିଛ? ହେ ତାର୍ ବନ୍ଧନା ଲୁଗା ଗା ଚିରି ଦେମି ନ, ଚିନ୍ଦିରି ଗିରି ଗିରି। ହେ ମୋର୍ ଗେହ୍ଲେଇ ବହୁ ଗା କାହିଁ ଯାଇଛେ, ମରୁଛେ ଖୁଜି। ମୁଇଁ ଡାକସି ନା। ଡାକ ଦିଅ, ଡାକ ଦିଅ। ଯେ ନାଲୋ ବହୁ। ଏ କାଁ ହେଲା ଲେ ନନୀ? ଲେଉ ଗିଲେ ଗୋ, ଲେଉ। ଏ ଶୁନ ତ, ଆଜ୍ ମହୁ ମହା ନାଇଁ ଘିନନ। ନୂଆଖାଇକେ ଟିକେ ସୋର୍ କର ନା ଗୋ ନନୀ। ମାମୁଁ ଏସ୍କୋ ମେନ୍ଦ୍ର। ଏ କାଁ ହେଲା ଲୋ, ଏତ୍କି ରାତି ରଡୁଛ ଯେ? ଏ କାହିଁ ଯାଇଥିଲା ଲୋ ତମକୁ? କାହିଁ ନାଇଁ ଯାଇଥେ, ତମର ଦାଦା ଯେନ୍ ଆନିଥିଲେ ସେ ପଇସା, ଗୁରସ୍ ବିକା ପଇସା, ସେଟା ଟିକେ ହିସାବ କିତାବ କରୁଥିମି ବସିକରି। ସେ ଛିଟିଆଟା। ନାଇଁ, ତମର ବହୁ ସବୁ ସେ ଲୋଟ ମାନେ ଗନୁଥିଲା, ଲମ୍ହା ଲମ୍ହାଟା। ହ୍ୟାଲୋ, ଆମର ପୂଜା କମିଟିର ବ୍ରଜେଶ ମଲ୍ଲିକ, ପୁଲେଶ ଭାଇ ଆର୍ ସଂଗ୍ରାମ ଓରଦେ ଫରମାଇଶ କରିଛନ୍, ମୋହରା ଗାନା ଟିକେ ଗାଇବ। ପ୍ଲିଜ ରିକ୍ୱେଷ୍ଟ କରୁଛେଁ, ମୋହରା ଗାନା ଟିକେ ହେଇଯିବ ପ୍ଲିଜ। ଠିକ୍ ଅଛେ ନା ଲେ ନନୀ। ଭାଇ ନୂଆଖାଇ ଦିନେ ନୂଆ ବି ନି ଖନ। ହେ ଯଦି ପାଇଛୁ ମତେ ଭଲ ପାଉଥିବୁ ରେ। क्या बात! ମୋର୍ କସମ ଖାଇଛୁ, ଏରେ ଯେ ଧୋକା ନାଇଁ ଦେବୁ ରେ। ମହରା, ମହରା ରେ। ତମେ କେନ୍ତା ହେବ? ଖାଇଦେମି ହେତ୍କେ ଜାନୁଥିବୁ। ହେ ମହରା ରେ। ଖାଇଦେମି ହେତ୍କେ ଜାନୁଥିବୁ। ମାମୁଁ ଗୋ, ଏ ଭଲ୍ ଯଦି ପାଇଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ଏ ରାଜା ଧୋକା ନାଇଁ ଦେବୁ। ମହରା, ମହରା, ଖାଇଦେମି ହେତ୍କେ ଜାନୁଥିବୁ। ମହରା, ଖାଇଦେମି ହେତ୍କେ ଜାନୁଥିବୁ। ଦୁଇ ଦିନିଆ ପିରିତି କରି ହାତ୍ ଛାଡ଼ି ନାଇଁ ଦେବୁ। ମୋର୍ ଜୀବନ ଥି ସପନ ଥି ଅଛୁ ରେ ରହିଥିବୁ। ମହରା, ମହରା, ଖାଇଦେମି ହେତ୍କେ ଜାନୁଥିବୁ। ମହରା, ଖାଇଦେମି ହେତ୍କେ ଜାନୁଥିବୁ। ମାମୁଁ ଗୋ, ଆର୍ ଗୁଟେ ଦାଦା ଆଇନା ଫରମାଇଶ କରିଥିଲେ, ଟିକେ ଟିକେ ସବୁ ନେଇ ଯାସେ ଆଗେନେ। ହେ ସ୍ୱର୍ଗୁ ଗୁଟେ ତରାନୀ ଖୁସାଥି ଦେମି, ହେ ବାଦଲୁ ଟିକେ କଲାନୀ କଜଲ ମଖାମି ଓ। ହେ ମୋର୍ ସଜନୀ ସଜେଇ ହେବାରେ, ତାକେ ଆଇନାଥି ଦେଖୁଥିମି। ମାମୁଁ ଗୋ, ସତେ ଯିମା। ହେ ସ୍ୱର୍ଗୁ ଗୁଟେ ତରାନି ଖୁସାଥି ଦେମି, ବାଦଲୁ ଟିକେ କଲାନି କଜଲ ମଖାମି ଓ। ମୋର୍ ସଜନୀ ସଜେଇ ହେବାରେ, ତାକେ ଆଇନାଥି ଦେଖୁଥିମି। ହେ ମୋର୍ ସଜନୀ ସଜେଇ ହେବାରେ, ତାକେ ଆଇନାଥି ଦେଖୁଥିମି। ଚୁନରି ସର୍ ସର୍ ମୋର୍ ସରସି ଗଲାନ, ପଏଲି ଛମ୍ ଛମ୍ ମୋର୍ ଛନକି ଗଲାନ, ଏକ ନଜରେ ଦେଖୁଛୁ ଯେ ଯାଉଛ ସରମି ଓ। ତୁଇ ମୋର୍ ସୁନା ସଜନା ରେ, ତୋର୍ ଲାଗି ମୁଇଁ ସଜେଇ ହେମି। ହେ ମୋର୍ ସଜନୀ ସଜେଇ ହେବାରେ, ତାକେ ଆଇନାଥି ଦେଖୁଥିମି। ହେ ଲୁକି ଲୁକି ଦେଖି ଚୁରାଲା ମନ, ହେ ଆଖି ଭରେ କରି ଦେଖେ ସପନ ରେ। ଦିବାନା ମୁଇଁ ମନ ହାରିଛେ, ଏ ମୋର୍ ସୁନ୍ଦରୀ ଜହ୍ନକେ ଭଲ୍ ପାଉଛେ। ହାୟ ରେ ମୋର୍ ସୁନ୍ଦରୀ ଜହ୍ନକେ ଭଲ୍ ପାଉଛେ। ଆର୍ ମନେ ରଖିଛେ ମୁଇଁ କରି ଯତନ। ଆର୍ ନାଇଁ ଦେଖା ଦେଲେ ସେ ଖୁଜୁଛେ ମନରେ। ଦିୱାନୀ ମୁଇଁ, ଦିଲ୍ ଦେଇଛେ, ଇ ମୋର୍ ସୁନ୍ଦରା ରଜାକେ ଭଲ୍ ପାଉଛେ। ହାୟ ରେ ମୋର୍ ସୁନ୍ଦରା ରଜାକେ ଭଲ୍ ପାଉଛେ। ହୋ ଭାବୁଥିଲେ ଭାବୁଥିସି ନ, କିଏ ଜାନେ କେନ୍ତା ହେଲାନ, କହେଲେ ବି କହି ନାଇଁ ପାରେ ଲାଜେ ମଲିନ। ଏତେ ସୁନ୍ଦର ମୋର୍ ପ୍ରିୟା ରେ, ମହକେ ସେ ହେନା କିଆ ରେ, ଓ ବୁଝା ମନ ନାଇଁ ବୁଝା ତାକେ ଦେଖିରେ, ଓ ବୁଝା ମନ ମୋର୍ ନାଇଁ ବୁଝେନ। ଆର୍ ତାର୍ ବାଟ୍କେ ମୁଇଁ ଦେଖୁଥିସି ନ ରେ। ଦିୱାନା ମୁଇଁ ଦିଲ୍ ହାରିଛେ, ଇ ମୋର୍ ସୁନ୍ଦରୀ ଜହ୍ନ ଭଲ୍ ପାଉଛେ। ହାୟ ରେ। କୁନ୍ଦୁରି ଜହ୍ନକେ ଭଲ୍ ପାଉଛେଁ। ଯେ ନା ଲୋ ବହୁ ଲୋ। କାଁ ହେଲା ଲୋ ନନୀ? ଶୁନ ତ, ଆମର୍ ଘରକେ କିଏ ଆଇଛନ୍ ବୋଲଛେ, ପୁରା କହଁରି ମହକି ଯାଉଛେ ଯେ। କହଁରି ମହକି ଯାଉଛେ? ହଏ, ହଏ। ଦେଖୁଛ ଗୋ ମାମୁଁ, କହିଦେମି। ଯେ ନା ଲୋ ନନୀ, ସେ ଗୋପାପୁରର ଦୁତି ମକର ଆଇଛନ୍। ଦୁତି ମକର ଆଇଛନ୍? ହଏ। ମା କେନ ଅଛନ୍ ଲୋ? ସେ ତମେ ଯେନ୍ ଗଛ୍ ଜଗେଇଥିଲ, ସେ ଲେମ୍ବୁ ବାରି ରୁକି ଦେଇଛନ୍। ସତେ କାଁ? ମୋର୍ ଲେମ୍ବୁ ସବ୍ ତୁଲବାସ୍ ରେ। ଯେ ନା ଲୋ ଦୁତି ମକର। ମରି ମୁରା ଗଲା କାଁ ଗା? ଯେ ନା ଲୋ ଦୁତି ମକର। ହେ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ହେ ୱେଟିଂ ଥି କଲ୍ ଅଛେ, କାହାର ସାଙ୍ଗେ ପାଲା ରେ? ଏ କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? ଏ କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? ହେ କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? ଆମ ନନୀ କାଁ ବୋଲୁଛନ୍ ଜାନିଛ ଆମ କମିଟି ଦାଦା ମାନକୁ? ଏ ସମକୁ ତୁଇ ଛାଡ଼ି କରି ନନୀ ସାଙ୍ଗେ ପଲା ରେ। ଯିମା। ଏ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଏ ୱେଟିଂ ଥି କଲ୍ ଅଛେ, କାହାର ସାଙ୍ଗେ ପାଲା ରେ? ଏ କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? କାହାର ସାଙ୍ଗେ ପାଲା ରେ, କାହାର ସାଙ୍ଗେ ଲୀଳା ରେ? ଆର୍ ସମକୁ ତୁମେ ଛାଡ଼ି କରି ନନୀ ସାଙ୍ଗେ ପଲା ଗୋ। ଆର୍ ଲାଲ ଲାଲ ଲିପଷ୍ଟିକ କିଏ ଘିନି ଦେଲା ରେ? ଆର୍ ୱେଟିଂ ଥି କଲ୍ ଅଛେ, କାହାର ସାଙ୍ଗେ ପାଲା ରେ? ଯେ ନା ଲୋ ନନୀ, ଏଟା କିଏ ଶୁନବେ? ଯେ ନା ଲୋ ଦୁତି ମକର। ଆମେ ଆଜି ଫାଟି ଫୁଟା ଯିବା କାଁ? କେନ ଛେଲ ପଟେ ଏନ୍ତା ଫାଡ଼ି ହଉଛେ ରେ ବାବୁ? ଏଟା ଛାଡ଼ଖାଇ ନେ ଦେବେ ଏଟା। ହେନ୍ତା କେଁ? ଡାଲ ପତରା ନେ ରେ। ଆଲି, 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 ଆଲି। ଏ ତମେ କେନ ମରୁଥିଲ ଲୋ? ଛୁଆ କାନ୍ଦୁଥିଲା ଯେ ଆସି ନାଇଁ ପାରୁଥିଲି। ହେନ୍ତା କେଁ? ହଏ। କରୁଥିଲ? ଆଁ? କୋଦେଲ ବାରି ଥିଲା। ଗୁଡ୍ ନାଇଟ୍। ରାମ ରାମ ବୋଲେ ଗୁଡ୍ ନାଇଟ୍। ଯେ ମକର ଲୋ। ଓ। ତମର ଆଡ଼େ ବନେ ବନେ କାଏଁ? ବନେ ବନେ। ସତେ କାଏଁ? ହଏ। ଓ ମକର, ତମକୁ ମୁଇଁ ଜୁହାର ଟେ କରୁଛେଁ। କର, କର, କର। କର ରେ ମା। ଇଫାଲକେ ଆସ କରମି। ଏ ମକର, ଏ ଦେ। ହେନ୍ତା ନେ, ଆଠୁ ପାର, ଆଠୁ ପାରି କରି, ଆଠୁ ପାରି କରି। ବାବନିଆ ଜୁହାର ନୋ ବଲ। ଯେ ର, ଆଶୀର୍ବାଦ ଟେ ଦେସି। ବସ। ଏ ଫଲେ ତ ଫଲକୁ ତ ଭାଲୁ, ଏ କୁସେର ଖ ଡଲା ଡଲା ଛେରୁ ତ। ଦହି କେଇ ଦଲଦଲ ତ, ମହି କେଇ ମଲମଲ ତ, ଆର୍ କକର କେଇ କରକର ତ। ମତେ ହେନ୍ତା ବୋଲି ହେରା ଆଶୀର୍ବାଦ ଦେତୁ। ଏ, ଆମେ ଦୁହି ଲୁକ ଆଇଛୁ। ଦୁହି ଲୁକ ଆଇଛ? ଆଉ ଦୁହି ଲୁକ ଆଇଛୁ। ଆମ ଏରାଟା। କେନ୍ତା ଜୁହାର କରମି କି ହାତ ମିଲାମି? ଜୁହାର କରମି କି ହାତ ମିଲାମି ବୋଲଛେଁ। ହେତା ରୁସ୍ତା। ଆର୍ ଘରେ ସଫା ସଫା ଦେଇଛ କହି, ଆର୍ ତତେ ଛାଡ଼ି ମୁଇଁ ନାଇଁ ପାରେ ରହି। ତୋର୍ ସାଙ୍ଗେ ନୂଆ ଘର୍ ବସାମି, ବସାମି, ବସାମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ଏଇଟା ମୁଇଁ ନାଇଁ କହେବାର୍ ଗୋ, ଆମର ସେ ସରପଞ୍ଚ। ଦେଖୁଛ କେନି ଧୋବ୍ ଡ୍ରେସ୍ ପିନ୍ଧିଛନ୍ ଯେ। ଆରେ ଘରେ ସଫା ସଫା ଦେଇଛେ କହି। ରଡ଼ି ରଡ଼ି ମରୁଥିବ ବୋଲ। ଆର୍ ଘରେ ସଫା ସଫା ଦେଇଛେ କହି, ତତେ ଛାଡ଼ି ମୁଇଁ ନାଇଁ ପାରେ ରହି। ତୋର୍ ସାଙ୍ଗେ ନୂଆ ଘର୍ ବସାମି, ବସାମି, ବସାମି। ଏ ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ଆର୍ ଘରେ ସଫା ସଫା ଦେଇଛେ କହି, ଆର୍ ତତେ ଛାଡ଼ି ମୁଇଁ ନାଇଁ ପାରେ ରହି। ତୋର୍ ସାଙ୍ଗେ ନୂଆ ଘର୍ ବସାମି, ବସାମି, ବସାମି। ବିହା ହେମି ତ ତତେ ହେମି, ନାଇଲେ କୁଆଁରୀ ରହେମି। ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ଆମର୍ ନନୀ କାଁ ବୋଲୁଛନ୍ ଜାନିଛ ମାମୁ? ମକ୍ସିର ସକାଲ ପୁଆକେ ଉଠିଲ। ଓହୋ! ଇହାଦେ କୁକୁରା ଡାକଲା। ଏ ତୋ ଲାଗି ରେ ଘର ଲୋକ ପର୍ କରିଛେ, ସବୁ ସୀମା ଡେଇଁ ଯାଇଛେ, ଡେଇଁ ଯାଇଛେ। ତତେ ଛାଡ଼ି ଲୋ ମୁଇଁ ବେଶୀ ଦୂରେ ରହୁଛେ। ଏ ତୋ ଲାଗି ରେ ଘର ଲୋକ ପର୍ କରିଛେ, ସବୁ ସୀମା ଡେଇଁ ଯାଇଛେ, ଡେଇଁ ଯାଇଛେ। ନିଜ ଠାନୁ ଗୋ ତତେ ବେଶୀ, ତତେ ବେଶୀ ଭଲ୍ ପାଉଛେ। ଚଲୁଥାଉ ସାରା ଦୁନିଆ, ମୁଇଁ ହେମି ତୁମର କନିଆ। ନାଇଁ ହୋ। ବୋଲେ ଆମର୍ ନନୀକେ କିଏ ସିନେ ମନ୍ କରବା? ଏକ୍ସପାୟରି ଡେଟ୍ ଗଲାନ ବୋଲ। ଏକ୍ସପାୟରି ଡେଟ୍ ଗଲେ ବି। ଏ ଚଲୁଥାଉ ସାରା ଦୁନିଆ, ନନୀ ହେବେ ତମର କନିଆ। ପ୍ରେମ ରଙ୍ଗା ତମକେ ସେ ରଙ୍ଗାବେ, ରଙ୍ଗାବେ, ରଙ୍ଗାବେ। ଏ ବିହା ହେମି ତ ତତେ ହେମି, ନାଇଁ ତ କୁଆଁରୀ ରହେମି। ରହେମି। ମାରିଦିଅ, ନୂଆଖାଇ ଦିନ ପଟେଇ ଯିବା। ତ ହେଲା। ହେ, ତମର ବହୁକେ କହେଲି ନ, ପଚର। ଏ, ସେ ଗୋପପୁରର କଲା କାହ୍ନୁ ଲୋ, ତମର ମଉସା ପୁଅ। ଲାଡ଼େ କହିଲେ କି ଗେଲେ କହିଲେ ତାହାକୁ ପରେ ଜର ଆନୁଛେ ଯେ, ଇ ଭାଇକେ ସିରିୟଲ ନା କି ଦେଖ ତ ଦୌଡ଼ି ଆଇଛନ୍ ଯେ। ଆମେ କାଁ କରମୁ ଜର ଆନୁଛେ ଯେ? ପରର ପୁଅ ଡୁବି ମରଲା, ଆମେ ଦେଖନୁ ଟୁପ୍ କଲା, ଆମର କାଁ ଗଲା? ଖୋକା ହେବା ଲୋ ଗଲେ। ଆହୋ। ଏ, ଆମେ ନାଇଁ ଯାଉ, ସେ ପିଲାକେ କହିଦେବ ଯେ। କୁଷ୍ଠ ଛୁଡ଼ି ଆଇଛନ୍ ପରେ ବୁଆ ସଦାକେ ମିଶା ଯେ, ଆମର ଦୁତି ତାର ଘଏତା ଆଇଛନ୍। କିଏ ଆଇଛନ୍? ଦୁତି ଘଏତା। ମୋର୍ ଘଏତା ଥିଲେ ତାର୍ ଘରେ ନାଇଁ ଯାତି ରେ ଗାଡ଼ୁଆ। ଏ, କୃଷ୍ଣ ଛୁଡ଼ି ଆଇଛନ୍ ଯିବୁ। ଏ ତୁଇ ନାଇଁ କାନ୍ଦବୁ, ଏ ତୁଇ ନାଇଁ କାନ୍ଦବୁ, ଆର୍ ତାକେ ଦେଖି ବେଦି ଚାଲେ ବସି। ବାଧିଆ ଲାଗବା। ନାହେଲେ ଲୋକ୍ କହେବେ ରାଧା ତୋତେ, ନାହେଲେ ଲୋକ୍ କହେବେ ବାଡ଼ି ତୋତେ। ମୋର୍ କାହ୍ନୁ ସାଙ୍ଗେ ଥିଲା କେଁ ଫସି। ମତେ ପରେ କହେବେ, ତମେ ଦେଖ ନିଶା ରାତି ଯାଉଛ ଯେ। ନାହେଲେ ଲୋକ୍ କହେବେ ରାଧା ତୋତେ, ମୋର୍ ବାବୁ ସାଙ୍ଗେ ଥିଲା କେଁ ଫସି। ନାହେଲେ ଲୋକ୍ କହେବେ ଦୂତୀ ତୋତେ, ସେ କାହ୍ନୁ ସାଙ୍ଗେ ଥିଲା କେଁ ଫସି। ଏ ନାଇଁ କାନ୍ଦବୁ। କାଣା ହଉଛେ ବୋଲଛେ? ହେ ତୁଇ ନାଇଁ କାନ୍ଦବୁ। ଏ ତାକେ ଦେଖି ବେଦି ଚାଲେ ବସି। ନାହେଲେ ଲୋକ୍ କହେବେ ରାଧା ତୋତେ, ନାହେଲେ ଲୋକ୍ କହେବେ ଗୁରି ତୋତେ। ଏ ପିଲା ସାଙ୍ଗେ ଥିଲା କେଁ ଫସି। ଏ ଦୂତିକା ବଇଲା ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାଇଁ। ଠିକ୍ କହୁଛ। ଏନ୍ତା ସମ୍ବଲପୁରୀ ଗାଲା ମାନେ ବୁଢ଼ା ମାନେ ବଜେଇବ। ଆରେ ସେବା, ଆରେ ସେବା, ତୁମେ ଦୁଇଟା ବଜ। ଏ ତୁଇ ନାଇଁ କାନ୍ଦବୁ, ଏ ତୁଇ ନାଇଁ କାନ୍ଦବୁ, ଏ ତାକେ ଦେଖି ବେଦି ଚାଲେ ବସି। ନାହେଲେ ଲୋକ୍ କହେବେ ରାଧା ତୋତେ, ନାହେଲେ ଲୋକ୍ କହେବେ ଗୁରି ତୋତେ, ହେ ପିଲା ସାଙ୍ଗେ ଥିଲା କେଁ ଫସି। ନାହେଲେ ଲୋକ୍ କହେବେ ଗୁରି ତୋତେ, ହେ କାହ୍ନୁ ସାଙ୍ଗେ ଥିଲା କେଁ ଫସି, ହେ ଥିଲା କେଁ ଫସି। ଏ ତା ଠାନୁ ବେଶୀ ଭଲ୍ ପାଏବା ଲୋ, କିଏ ବିକା ଦେବା ତୋତେ। ଧୀରେ ଧୀରେ କରି ଭୁଲି ଯିବୁ ରାଧା, ନାଇଁ ପଡ଼େ ମତେ। ଏ ତା ଠାନୁ ବେଶୀ ଭଲ୍ ପାଏବା ଲୋ, ଯେ ବିକା ଦେବା ତୋତେ। ଧୀରେ ଧୀରେ କରି ଭୁଲି ଯିବୁ ରାଧା, ନାଇଁ ପଡ଼େ ଆଚ୍ଛା, କେତେ କି ବେଦି ସାନେ ବସି। ନାଇଲେ ଲୋକ ହେବେ ରାଧା ତତେ, ନାଇଲେ ଲୋକ ହେବେ ବାଣୀ ତତେ, ପିଲା ସାଙ୍ଗେ ଥିଲା କେଁ ପଶି। ନାଇଲେ ଲୋକ ହେବେ ଗୁରି ତତେ, ହେ ପିଲା ସାଙ୍ଗେ ଥିଲା କେଁ ପଶି, ହେ ଥିଲା କେଁ ପଶି। ଏ ଯାଉଁ ଯିମା, ଯାଉଁ ହେନ୍ତା ହେଲେ। ଏ, ଆମେ ନାଇଁ ଯାଉଁ, ତମେ ଯାଅ, ସେ ପିଲାକେ କହିଦେବ। ଏ ଦୁତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନାହିଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ାର। ମାମୁଁ, ତମର ମାହେଜିକେ ପାଏଲ। ଧରି କରି ତ ରାତି ଆଇଛ। ମଲେ କି ସଲେ ଆମେ ନାଇଁ ଜାନୁ, ଆମର ନନି ହାଦେ ଉଚକୁଛନ୍ ଦେଖ। ସେ ପିଲାକେ କହିଦେବ ଯେ ତମର ମାଇ ଘରେ ଅବିଶ୍ୱାସ କଲେ, ତମେ ଗଲେ ଆଗି ପରେ ସତ୍ କରବେ ବଲ, ହେନ୍ତା ବୋଲିକରି କହିଛନ୍ ବଲବ। ତମର ମାଇ ଘରେ କହିଛନ୍, ତମେ ପରେ ଗଲେ ଆଗି ସତ୍ କରବେ ବଲବ।